ଲାଗବା ନି, ଡିସ୍କ ବ୍ରେକ୍ ଲାଗିଛେ। ହେଲେ ମାମୁଁ ଘର ବ୍ରେକ୍ ତ ସର୍ଟ କରି ଲାଗୁଛେ। କାଲି ବ୍ରେକ୍ ବୋଲି ଲଗାଇଛେ। ହଁ, ସତେ କେଁ? ଗାଡ଼ି ଦେଲା ଭଟ ଭଟେ ଯାଉଛେ। ବୋଲେ ତାପର ଛୁଞ୍ଚି ମୂଷା। ତମର ବ୍ରେକ୍ ଶୁଖି ଯାଇଥିଲା। ଏ, ମୋଟା। ପୁରା ବିଲକୁଲ। ହେଲେ ନନୀ ଲୋ, ତ୍ରେତୟା ଯୁଗରେ କେନ୍ତା ହେଇଥିଲା ଜାନିଛ? କେନ୍ତା ହେଇଥିଲା ଲୋ? କହିଦେବି ନାଇଁ କାଁ? ହଁ। ତ୍ରେତୟାରେ ରାମ ପାଇତ ବର, ବିନାଶିଲେ ମାଗୋ ସେ ଦଶ ଶିର ମା, ସେ ଦଶ ଶିର। ଯେପରି ସୀତାଙ୍କୁ କଲ ଉଦ୍ଧାର, ସେହିପରି ମୋତେ ଉଦ୍ଧରି ଧର ମା, ଉଦ୍ଧରି ଧର। ତୋର ଦୟା କେଲେ ସଭା ସମୁଦ୍ରରୁ, ତୋର ଦୟା କେଲେ ସଭା ସମୁଦ୍ରରୁ ପାରି ହେବି ଗୋ ଜନନୀ। ଦୁଷ୍ଟ ଦଳିନୀ, କଂସ ପାଳିନୀ, ମହିଷାସୁର ମର୍ଦ୍ଦିନୀ। ମାଗୋ ଦୁଷ୍ଟ ଦଳିନୀ, କଂସ ପାଳିନୀ, ମହିଷାସୁର ମର୍ଦ୍ଦିନୀ। ହେଲେ ନନୀ ଲୋ, ମହାପ୍ରଭୁ ଶୁନଲେ କି ନାଇଁ ମାମୁଁ ଘରକୁ ପଚର ଇହାଦେ। ସତେ କେଁ? ଜାଗା ମାମୁଁ ଗା। ଓ ଭାଞ୍ଜି। ଆରେ ମୋର୍ ବୋହୁଟା ମା ଶୁନଲେ କି ନାଇଁ ବୋଲୁଛେ। ତମର ବୋହୁଟା? ହଏ, ହଏ। ଆରେ ମୁଲେ ମୁଲେ ନାଇଁ। ମୁଠୁ ମୁଠୁ ନାଇଁ ଶୁନୁଛନ୍। ହେନ୍ତା ଡାକଲେ କେଭେ ନାଇଁ ଶୁନନ୍। କେନ୍ତା ଡାକଲେ ଶୁନବେ ଗୋ? ପୁରା ଲାଲ ହେଇଯିଥିବା ଯେ। ଏ ମା, ମହାପ୍ରଭୁକେ ହେନ୍ତା କରି ଡାକଲେ ନି ଶୁନନ୍। କେନ୍ତା ଡାକଲେ ଶୁନବେ? ଧୀର ପାନ ପଥର କାଟେ, ହରବର ହେଲେ ହେ ତୋର ଚଣ ଲିପଷ୍ଟିକ ବି ଛାଡ଼ବା ବଲବୁ। ହେନ୍ତା କେଁ? ଆଉ ଗୁଟେ କଥା କହେବୁ। ହଁ। ଭକ୍ତି ସ୍ୱରୂପେଣ ଭଗବାନ। ଆଚ୍ଛା, ଆଚ୍ଛା, ଆଚ୍ଛା। ଭକ୍ତି ଭାବେ ଯଦି ଭଗବାନକେ ଡାକଲେ, ହଁ, ଭଗବାନ ଶୁନବେ ବଲବୁ। ହେନ୍ତା କେଁ? ହଁ। ହେ ସ୍ୱରୂପେଣ ଡାକଲେ ଶୁନବେ। ଏ ବୋହୁ, କାଁ ବୋଇଲେ? ଭକ୍ତି ଡାକଲେ ଶୁନବେ ଲେଖା ଲାଗୁଛେ। ମାମୁଁ ଘର କାଣା ଗୁଟେ କହୁଥିଲେ ଯେ? ଓଏ, ଭକ୍ତି ସ୍ୱରୂପେଣ ଭଗବାନକୁ ଡାକଲେ ଯାଇ, ତେବେ ଯାଇ ଭଗବାନ ପରେ ଶୁନବେ। ଭକ୍ତି ଭାବ ଟିକେ ଲଗେଇ ଡାକବା। ଟିକେ ଭକ୍ତି ଲଗା ଦେଖ, ଭକ୍ତି ଦେଖ, ପଲେଇ ଆଇଲେ। ସତେ କାଁ? ଅଭକ୍ତି ହେଇଛେ। ଅଭକ୍ତି ଆଛନ୍, ଭକ୍ତି କରବେ। ଅଭକ୍ତି ବୋଲ। ଅଭକ୍ତି ପରେ ଆସିଛନ୍। ହେନ୍ତା ହେଲେ। ହଏ। ଏ କାଣା ଦଶରା ଡଁ? ହଁ। ଦଶରା ଡାଲଥେ ଭଲ୍ ଲାଗୁଟେ ଗ। ଆଜ୍ଞା। କେନ୍ତା ଜାନବ ଦେଖ। ହେନ୍ତା ତ ଛୁଆମାନେ ଜାନିବ। ନାଇଁ, ଛୁଆମାନେ ନି ଜାନ। ଡାକେ ଅଛେ ଆଜ୍ଞା। ହଏ। କେନ୍ତା ଅଛେ ଯେ ସେ ଜିନିଷ୍ ନି ଜାନ। ହେତେ ଜ୍ଞାନ ଜାନୁଥିଲେ ଆମେ ନାଇଁ ପୁରାଣ ଧରି ପଢୁଛୁ ନା ଗୋ। ମୁଇଁ ଜାନି ଯେ ତମେ ରସିଆଟା ବୋଲି କହୁଛ, ନହେଲେ ବିନା ରସିଆ। ଗୁଲାପୀ ନନୀ ଗୋ, ମୋର୍ ଚୁମା ଦେ, ଭଲ୍ କରି ଦଉଛେଁ, ଆସ ଇଆଡ଼କେ ଟିକେ। ବାକି ମୋର୍ ଠାନେ ମୁଇଁ ବି ଗୁଟେ କଳାକାର ଡାଲଖେଇର। ହଏ। ଚୁମାଟେ ଦେ ସେ ମା। ହଁ। ମୋର୍ ମା କାଏଁ ଯେ? ମା ବୋଲବ କକା। ଓ, ବହେନ ବୋଲବି। ହଏ। ଠିକ୍ ଅଛେ, ମୋର୍ ବହେନ ଛୋଟେଲ ମା। ଭଲ୍ କରି ଥ, ଆଜ୍ଞା। ଆର୍ ଭଲ୍ କରି ଡନ୍ କରି କରି ଯ। ତମର ଆଶୀର୍ବାଦ ଥାଉ ତକ। ବାସ୍ ଆଜ୍ଞା। ଆଜ୍ଞା। ହେଲା। ବୋଲେ କିସ୍ଟେ ମାରଲ ହୋ। ବାସ୍, କିଛି ନି ମାର, ଠେଟେଲ କେ କିଛି ନି ମାରବ, କ୍ୟା ମାରବ? ହଁ, କୁଟୁ। ହେଲେ ନନୀ ଲୋ। ରାଧା କେ ଦେବ, ରାଧା ଖାନେ ମ୍ୟାଜିକ୍ ନାଇଁ ସେ ଆଜ୍ଞା। ହେନ୍ତା ହେଲେ ଡାକମା ନାଇଁ କାଁ? ହ୍ୟାଲୋ। ଆରେ ଆଦି ରୂପା ତୁଇ ମାଗୋ, ଏ ମୋର୍ ଦୟାମୟୀ ମା। ସତେ! ଆର୍ ସେମେଲ୍ ତଲ ରାନୀ ତୁଇ ଗୋ, ସମଲେଇ ଗୋ ତୋରେ ନା। ତୋର୍ ଦୁଆରେ ମା। ଆଚ୍ଛା, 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 ଆଚ୍ଛା। ତୋର୍ ଦୁଆରେ ଡାକୁଛେଁ ଗୋ, ଘାଏ ଦେଖା ଦେ ଗୋ ମା। ତୋର୍ ଦୁଆରେ ଡାକୁଛେଁ ଗୋ, ଘାଏ ଦେଖା ଦେ ଗୋ ମା। ଆଦି ରୂପା ତୁଇ ମାଗୋ, ହେବ ଦୟାମୟୀ ମା। ସମଲତର ରାନୀ ତୁଇ ଗୋ, ସମଲେଇ ଗୋ ତୋରେ ନାଁ। ଆଦି ରୂପା ତୁଇ ମାଗୋ, ହେବ ଦୟାମୟୀ ମା। ସମଲତର ରାନୀ ତୁଇ ଗୋ, ସମଲେଇ ଗୋ ତୋରେ ନାଁ। ହେଲେ ମାମୁଁ ଗୋ, ଗୁଟେ କଥା ଗୋ ପିଲା, ସେ ମାଙ୍କର ଜାଗାକେ ଆମେ ଆସିଛୁଁ। ସେ ମା ଯଦି ଆମର୍ ଡାକ୍ ଯଦି ନାଇଁ ଶୁନବେ ଇନେ ବଏଲେ, ଆର୍ କିଏ ଶୁନବା? ହେଥିଲାଗି ତ ଦୁଆରେ ଡାକୁଛେ ଗୋ, ଦେଖା ଦେ ଗୋ ମା। ତ ଦୁଆରେ ଡାକୁଛେ ଗୋ, ଦେଖା ଦେ ଗୋ ମା। ହେଲେ ମାମୁଁ ଗୋ, ଗୁଟେ କଥା ଗୋ ପିଲା, ଫେର୍ କାଁ କଥା ଜାନିଛ? ହାରାନୀ ଲାଲ ମନ୍ଦାର, ଆର୍ ଗୁଭା ମନ୍ଦାରର ମାଲ, ଆର୍ ଚଢ଼ାମି ବଲି ତତେ ମା, ଚାଲିଛେ ରୂପ ଜାଗର। ମାମୁଁ ଗୋ, ଶୁନବେ କି ନାଇଁ ବୋଲୁଛେ? ଶୁନବେ, ଶୁନବେ। ସତେ କାଁ? ହଏ। ଯଦି ଏ ନନୀ, ସେ ମା ଯଦି ଆମର୍ ଡାକ୍ ନାଇଁ ଶୁନବେ ବୋଇଲେ କେନ୍ତା କର୍ମା ବୋଲୁଛେ? ହେଥିର୍ ଲାଗି ତ ମତେ ଚିନ୍ତା ପଶିଛେ। ସତେ କାଁ? ହଏ। ସତେ ଲୋ ବଇନି, ତୋର୍ ଦୁଆରେ ଡାକୁଛେ, ତୋର୍ ଦୁଆରେ ଡାକୁଛେ ଗୋ, କାଏ ଦେଖା ଦେ ଗୋ ମା। ତୋର୍ ଦୁଆରେ ଡାକୁଛେ ଗୋ, କାଏ ଦେଖା ଦେ ଗୋ ମା। ଏ ମା, ଏ ମା, ଏ ମା, ଏ ମା। ତୋର୍ ଦୁଆରେ ଡାକୁଛେ ଗୋ, କାଏ ଦେଖା ଦେ ଗୋ ମା। ତୋର୍ ଦୁଆରେ ଡାକୁଛେ ଗୋ, କାଏ ଦେଖା ଦେ ଗୋ ମା। ଏନ୍ତା ହେଲେ ମହାପୁରୁଷ ଶୁନବେ କାଁ? ତମେ ମୋର୍ ସାଙ୍ଗ। ପେଟ୍‌କେ ଦେଖିକି ଡରୁଛେ। ଏ ମାମୁଁ ଗୋ, ପିଲାରେ ମୋର୍ ଭଜନ ଡାକ୍ ଦେଲେ ଶୁନଲେ କି ମା ବୋଲୁଛେ। ଇନ ମାରତେ ଜଲଦି। ବାଳରେ ଦେବ। କଳେ କଳେ ଦିଅ। ବା, ଇ ଲୋକ୍ ବାଲେ ବି ମାରି ବସଲାନ। ହଁ। ବାବା। ଦେଲେ ଆର୍ ମୁଇଁ ନାଇଁ ବୋଲି। ମୋର୍ କେନା କୁଚି ନି। ନାଇଁ ପାରବାରେ। ଆର୍ କେନ୍ ବିଚରାର ଏକ୍ସପାୟରି ଡେଟ୍ ଗଲାନ। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ଆର୍ ନି ପାରବା ନ, ଥରି ଯାଉଛ। ମୋର୍ ଶାଲୀକେ ଭଲ୍ କରି ରଖିଛ ତ? ମତେ ଶାଲୀ ବୋଲବ। ଓ, ତମର୍ ଶାଲୀ, ତମର୍ ଶାଲୀ ମୁଇଁ କହୁଛେଁ ହୋ। ଠିକ୍ ଅଛେ ଆଜ୍ଞା। ହେଲେ ମାମୁଁ ଗୋ। ଆର୍ ସେଇଟା କେନ୍ କହିଥିଲି? ପିଲାରେ, ମୋର୍ ଭଜନ ଡାକ୍ ଦେଲେ ମା ତ ଯେତେଟା ନା ଶୁଣୁଛନ୍, ଆମେ ଯାଉଛୁ ଯିମୁ ନ ଗୋ। କା ତ ଆମକୁ ତ ମା ତ ଭୁଗାଡ଼େ ମୁହଁ କରଛନ୍। ଆ ବାବା ଯେ ଆନା। ନାଇଁ ଶୁନଲେ। ଓଏ, ନାଇଁ ଶୁନଲେ ଗୋ ମାମୁଁ। ଭୁଲ ହେଲେ ଡିଷ୍ଟର୍ବ ହେଇଯିବ। ହଏ। ଏ ମା, ମହାପୁରୁ ଏନ୍ତା ଥରେ ଦୁଇ ଥରେ ନାଇଁ ଶୁନନ୍। ହଁ। କହିଦିଅ ତମର ବହୁକେ ଆର୍ ଥରେ ଅଧେ ଚେଷ୍ଟା କରବେ। ନି ଡାକି ପାରୁ, ଆମେ ଯାଉଛୁ ଜୀବନ, ନା ଲୋ ବହୁ। ଶୁଣ ଆଜ୍ଞା, ଇ ଫଟୋ ଟିକେ କର ବୋ। ନାଇଁ ଡିଷ୍ଟର୍ବ କର ଆଜ୍ଞା। ମୋର୍ ଭେନେଇ ଖ, ମୋର୍ ସବୁ ଯେ ଫଟୋ ଟିକେ କର ଯେ, ତମର ସାଙ୍ଗେ ଆମେ ଟିକେ ଏନ୍ତା ହାତ ମିଲାମିଲି ରାଧା ସାଙ୍ଗେ। ଆର୍ ପାରେ ଡାକମି ଆଇଲେ ହେବ। କରୁନ୍, ଆର୍ ପାରେ ନି ରହନ, ମୁଇଁ ଭାଗମି। ଯେ ଆଜ୍ଞା, ଫଟୋ ଟିକେ କରୁନ୍। ଆଜ୍ଞା, ଦୁଇ ଆଡ଼େ, ଦୁଇ ଆଡ଼େ ଟିକେ, ହଁ, ଟିକେ ମିଲେଇ ଦିଅ। ଟିକେ ତାର ଘଣ୍ଟା ଘଣ୍ଟା ଡିଷ୍ଟର୍ବ କରସନ୍ ହୋ। କାଁ ହେବା, ଫଟୋ ଟିକେ କରିଦେଲେ। ହେଲାନ ଗୋ, ହେଇ ସାରିଲାନ। ୱା ଗୋ। ହେଲା ନନି ଲୋ। ମା, ମାଙ୍କୁ ଆର୍ ପାରେ ଡାକବା ନାଇଁ କାଁ? ସତେ କେଁ? ଆର୍ ପାରେ ଡାକଲେ ଶୁନବେ? ହଁ, ଆର୍ ପାରେ ଡାକଲେ ଶୁନବେ। ହଁ। ନାହେଲେ କେନ୍ତା କରି ଶୁନବେ? ନା ଗୋ ମାମୁ ଗୋ। ନା ଗୋ, ନା ଗୋ, ଥରେ ଡାକଲେ ଶୁନବେ? ଆର୍ ଥରେ ଡାକବ? ନା, ସତେ ବୋଲବେ? ଏ ମା, ଡାକବାରଟା ଡାକବ ହେଲେ କାଁ କରବ, କୁଟୁମ ପରିବାର ନି ନ କି ହେ? କରେ। ହଏ ଗୋ। ସତେ କାଁ? ହଏ। ଡାକବା ନାଇଁ କାଁ? ଡାକ। ଆରେ ମା ଗୋ। ମୋରେ ମା ଗୋ। ଆରେ ମା ଗୋ, ମୋରେ ମା ଗୋ। ସତେ! ମା ଗୋ ମୋର୍ ଜଗତ ଜନନୀ। ଆରେ ମା ଗୋ, ମୋରେ ମା ଗୋ। ମା ଗୋ ମୋର୍ ସିଂହ ବାହିନୀ। ହେଲେ ମାମୁଁ ଗୋ, ସେ ମାଙ୍କର ଆଶା ଭରସା କିମ୍ବା ଶ୍ରଦ୍ଧା କେନ୍ଥିରେ ଥିସି ଜାନିଛ? ଶ୍ରଦ୍ଧା କେନ ରହେବା? ହେ ପୁଲିଆପାଲି ଛକେ ଥିବା। ଜାନିଛ? ହଁ। ସତେ କାଁ? ହେନ୍ତା କହିଦେବା ନାଇଁ କାଁ? ହଁ ନା। ମନ୍ଦାର ମାଲେ ମାଖେ ସୁଖସି, ସୁକୁଲା କାହିଁ ସୁବସି, ଭକତର ଭାବେ ଯାଏ ସୁରସି, ମହାମାୟୀ ଗୋ ତ ଛୁଆ ବୋଲି। ପୂଜା ତତେ ଦେମି ମୁଇଁ, ନାଇଁ ପାରୁଛେ ଗୋ ମୁଇଁ ଜାନି, ଡାକି ଡାକି ତତେ ଥକି ଗଲି ମା, ଆଖି ଝରୁଛେ ମୋର୍ ଆଖି ପାନି। ମତେ କୁଡ଼ାଡ଼ି ତୁଇ ନାଇଁ ଦେବୁ ଗୋ, ମତେ ଛୁଆ ବୋଲି ମତେ ଭାବିଥିବୁ ଗୋ, ମତେ କୁଡ଼ାଡ଼ି ତୁଇ ନାଇଁ ଦେବୁ ଗୋ, ମତେ ଏ ବହୁ। କାଁ ବୋଇଲେ ଲୋ? ଏ ବା, ମତେ ମାସି ବୋଲବୁ, ତୋର ବାପା ମତେ ଛାଲି ବୋଲସନ୍ କାଏ? ଭୁକ୍ ଲାଗୁଥିବା ବୋଲେ ନାଇଁ ଆବାକ। ମତେ ନିମ୍ ଛାଲି ବୋଲସନ୍ ତୋର ବାପା। ହେଲେ ଏ ନନୀ, ଏନ୍ତା ଡାକି ଡାକି କରି ସକାଲ ପାଇଗଲେ ଇ ମହାପ୍ରଭୁ ନାଇଁ ଶୁନନ୍। ହଁ। ହେଲେ ଆମେ ଘରକେ ଯିମା ନ ଚାଲ। ଯାଅ ଯିମା ନ ଭାଇ। ଚାଲ ଲୋ ମୋର ଗେହ୍ଲେ ବନି। ଚାଲ ଲୋ ମୋର ଗେହ୍ଲେ ବହୁ। ଚାଲ, ଚାଲ। ଚାଲ ଲୋ, ଚାଲ। ଯା ବୁତା ଯା, ଯା ବୁତା ଯା। ଯେ ନା ଗୋ, ଆଗୋ ବୁଇ, ନା ଗୋ ବୁଇ। କାଁ ହେନ୍ତା ଆସିବ ମହାପ୍ରଭୁ ମୁର୍ସିଆ ହେଲା ଟିକେ ଅଧା ବସା, ବାଗ ଧର ଆଗୋ, ଆଗୋ, ତମର ପିନା ପଟା ସକଳ। ସକଳ। ଏ ମା, ଆସ ତ ପୁତା। ନା ରେ, ରହି କିଆ ଅନମୁନସିଆ ବାଲା ଅଛୁ କିଆ? ଯେତେବେଳେ ଦେଖେ ଖାଲି ଆସନ ପୁତା, ଆସନ ପୁତା ବୋଲଛେ ରହି କିଆ। ଯେ ଶୁନ ତ ଯିବ। କହ ତ। इधर आइए ଟିକେ। ଏ ପୁତା କେନ୍ତା ବୋଲସି କିଆ ମତେ ଇଏ? ନନୀ। ତୋର ମା ଅଛେ ପୁତା। ନାଇଁ ନ ଗୋ। ତମର ଘରକେ ବାବୁ ଯେ ଆସବା ଗୋ। କେନୁ ଗୋ? ଝିକି ଡୁଙ୍ଗରିରୁ ପୁତା। ସେ ଝିକି ଡୁଙ୍ଗରି ପିଲାମାନେ ମାହାନ୍ତେ ଯୋ, ବାହାନ ଲଭା। ସେ ଦିବାକର ଗୋ, ଦିବାକର। ହେଟା ତମର ମିତବା ଲାଗବା। ନି ବାଖନି ପୁତା। ହଁ। ଖୁବ୍ କରସି। ହେ। ଆ ତ ପୁତା। ହଁ, କାଁ ବୋଲତ, କହ ଆମେ ଯିମୁ ନ? କାଁ ବୋଲତ, କହ ଆମେ ଯିମୁ ଗୋ? କିଏ କହେଲା ମା? ନା ରେ, ଅଲଗିଲା ପଲହା। ମା ପର ବାର ଘର ରାଣୀ, ମା ପର ଛାର୍ରି, ମା ପର ପାର୍ରି। ସବୁ କଥା କହୁବ ଯେ ପାର୍ରି ନା ବୋଲ, ଲୁକେ କାଁ ବୋଲବେ, ଗନ୍ଧୁକେ ନା ବୋଲ। ମୁଇଁ ତୋତେ ଟୋକାଟୁକି କନି। ହଏ, କାଁ ଡାକଦେଲେ ଗୋ? ମୁଇଁ ତ ତୋର ବହୁକେ ଡାକୁଥିନି। ନା ଗୋ, ମୋର୍ ବହୁକେ ଡାକଦେଲେ? ହଏ। ନା ଗୋ, ସତେ? ହଏ ଗୋ। ମତେ କହ, ମୁଇଁ ଘରର୍ ମାଲକେନ୍ ଆଏ। ତୁଇ ମାଲିକେନ୍? ହଏ। କାଁ କରସୁ? ଆମର୍ ଘର୍ ଚଲାସି। ଜୁହାର ମା, ତୋର ଘରେ କେଡ଼େ କେଡ଼େ ଚକା ଲଗେଇଛୁ? କେଡ଼େ କେଡ଼େ ଯୁଡ଼େ ଲଗେଇଛେଁ। ଗଡ଼ଗଡ଼ି ଯାଉଛେ ବଲ୍। ହଁ। ତୋର ତ ଏକ୍ସପାୟରି ଡେଟ୍ ଗଲାନ। କିଏ କହେଲା? ଆର୍ ବର୍ଷେ ଖଣ୍ଡେ ଅଛେ। ବାଃ। 2027ରେ ଏକ୍ସପାୟରି ଯିବା। କେନ୍ତା ସେ ମୋର୍ ଭୁଜା ମାମୁ କହୁଥିଲେ, ବାଣିର୍ ପିଷ୍ଟନ ପିଟି ହେଲାନ ବୋଲିକରି। ହେ, କେଜି ତକଡ଼ି ଲାଗି। ହଏ ଯେ, ତୋର ହୁରି ପଡୁଛେ ପରେ। ହଏ, ତତେ ଆଗରେ ରଖେ, କାଁ ବୋଲଛେ, କହ ଆମେ ଯିମୁ। ଯେ ଶୁନ୍ ତ ପୁତା, ତୋର ନ ମୋର୍ କଥାବାର୍ତ୍ତା ନି ନ। ସତେ କାଁ? ତୋର ବହୁକେ ଡାକି ଦେ। ନା ଗୋ, ମୋର୍ ବହୁକେ ଡାକି ଦେମି। ତୋର ବହୁକେ ଡାକ। ସତେ କାଁ? ଯେ ନାଲ ବହୁ ଲୋ ବହୁ। କାଁ ହେଲା ଲୋ ନନୀ? ଆଇଲା ସତ ଲୋ ସତ। ଏ, କାଁ ହେଲା ଯେ କହ ନାଇଁ ଯେ? ଆଇଲା, ମନେ ପ୍ରେମ ଆମର କାମ ନାଇଁ ନା। କାହନ ଅଛେ? ତମନେ ପ୍ରେମ ଆମର କେତେ କଥାବାର୍ତ୍ତା ଅଛେ ମୋର୍। ମାଗୋ, ଏତ୍କି ରାତି ବିତି ମାମୁ ଘର କାମ କବାର ମୋର୍ ଠାନେ କାଣା ରହେଲା ବୋଲୁଛେ? ଜରୁରତ ଅଛେ ବୋଲୁଛେ। ପଚରେ ଦେଖ ତ କାଁ କବାର ଅଛେ ଯେ? ଯେ ନା ଗୋ ମାମୁ ଗୋ। ଓ ମା! ପିଲାରେ, ମୋର୍ ବହନେ ତମର କାଁ କଥାବାର୍ତ୍ତା ଅଛେ? ତୋର ବହୁକେ ଟିକେ କହିଦିଅ, ତମର ପାସ୍କେ ଟିକେ ଆସବେ। ଏ ବହୁ। କାଁ ବୋଇଲେ ଲୋ? ଏ, ମତେ କାଁ ବୋଲୁଛନ୍ ମାମୁ ଜାନିଛ? କାଁ ବୋଲୁଛନ୍? ତମର ବହୁକେ କହିଦିଅ ଯେ ମୋର୍ ପାସ୍କେ ଆସବେ, ମୁଇଁ ପଚରାମି ବୋଲୁଛନ୍। ତାହେଲେ ପଚରାମି? ହଏ। ସତେ ପଚରାମି ତ? ନା ଗୋ, ମୋର୍ ଗେହ୍ଲେ ମାମୁ ଗୋ। ମୋର୍ ଗେହ୍ଲେ ଭାଞ୍ଜି ଗୋ। ପିଲା ଗୋ, ଏତ୍କି ରାତି ଭିତରେ ମୋର୍ ଠାନେ ତୁମର କାଁ କାମ ରହେଲା ବୋଲୁଛେ ମୋର ଡାଖା? ଆଲୋ ଗଲ, ବନେ ଗଲ, କାହିଁ ଆଇଥିଲ ଇନକେ? କାହିଁ ଆସିଥିନୁ? ମହାପ୍ରଭୁଙ୍କୁ ଆମେ ଦର୍ଶନ କରି ଆଇଥିନୁ ଗୋ ପିଲା। ମହାପ୍ରଭୁ ଶୁନଲେ? ଆଜି କାଁ ହେଲା ଯେ ମହାପ୍ରଭୁ ଆର୍ ଆଖି ବି ନାଇଁ ଦେଖବାର୍। ନା ମା, ଫୁଲ ପ୍ରସାଦ ଦେଲେ। ଆଗୋ ମାମୁ, ପ୍ରସାଦ ବି ଦେଲେ, ଫୁଲ ବି ଦେଲେ, ହେ ପାତକା ପାନ୍ ଟିକେ ଦେଲେ, ମୁଇଁ ସକ୍ କରି ଚାଟି ଦେଲି। ପାତକା ପାନ୍ ପାଇଲୁ? ହଁ। ପୁରା ତୁଇ ପବିତ୍ର ହେଲୁ ବେଡ଼ି। କେବରୁ କଲେ ରେ ମତେ ପବିତ୍ର? ଯେ ଯିବାଟା ଯିବ। ଫେର୍ କାଁ ହେଲା? ହେଲେ ତମର ନାଁ ଗାଁ ଟିକେ ମତେ ଦରକାର। ମୋର୍ ନାଁ ଗାଁ କହବାକେ ପଡବା? ଏ ମା, ସବୁ କହ। ସତେ କାଁ? ଓ ଗୋ। ହେନ୍ତାଲେ ଶୁନୁ ତ, ମୁଇଁ କହିଦଉଛେଁ। ଛାଡ଼, ଛାଡ଼। ଗୋଟେ କଥା ଲୋ ବହୁ। କାଁ କଥା? ସେଇ ରଶ୍ମିତା ଭଉଣୀ ଆସିକି ଯେନ୍ ପୁରସ୍କାର କରିଛନ୍, ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ମା ମାହେଶ୍ୱରୀ ତାଙ୍କର ମଙ୍ଗଳ କାମନା କରନ୍ତୁ ବୋଲାନ ଦେଖେବା। ହରି ବୋଲ। ତାଙ୍କର ସପରିବାର ଖୁସିରେ ରହିଥାନ୍ତୁ ବୋଲାନ ଦେଖେବା। ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ହଉ ବୋଲାନ ଦେଖେବା। ହରି ବୋଲ। ଆର୍ ବି ଦର୍ଶକ ବନ୍ଧୁମାନେ କିଏ 10 ଟଙ୍କା, କିଏ 20 ଟଙ୍କା ପୁରସ୍କାର କରିଛନ୍, ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ସେଇ ମା ବାଗଦେବୀ ବୀଣାପାଣି ତାଙ୍କର ମଙ୍ଗଳ କାମନା କରନ୍ତୁ ବୋଲାନ ଦେଖେବା। ହରି ବୋଲ। ଖୁବ୍ କହମାନେ କାଁ? ମାମୁ ଗୋ, ତାହେଲେ ମୁଇଁ କହିଦଉଛେଁ, ତୁମର ମନ କିମ୍ବା ଧ୍ୟାନ ଦେଇକରି ଶୁଣୁଥ ଗୋ ପିଲା। ଖୋ ଜାନି ଜାନି ନା ପଚାର। ସତେ। ଆର ହଏ ଗୋ ମୋର୍ ମାମୁ ଗୋ ମୋର। ମାମୁ ଗୋ, ଏ ପିଲା କହୁଛେ ଖୋଲି। ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। ଆର୍ ଡାକସନ୍ ମତେ ବିଜିଲି ବାଲି। ଆର୍ ମତେ ଯେ ଟ୍ରାନ୍ସଫର୍ମର ବୋଲସନ୍। ଟ୍ରାନ୍ସଫର୍ମର ବୋଲସନ୍। ହଏ, ତୋର ହେ ଥ୍ରୀ ଫେଜ୍ ମନ୍ ନ ଲଗାବୁ। ତୋତେ ଲାଜ ନାଇଁ। ଏ ନନି। ବଲ। କହିଦେମା ନେ କାଁ? ହଏ, ଗୁଟକେ ଗୁଟ, ପୃଷ୍ଠାକେ ପୃଷ୍ଠା ବତେଇ ଦିଅ। ପୃଷ୍ଠାକେ ପୃଷ୍ଠା, ଛକ୍କେ ଛକ୍ ବତେଇ ଦେମା ଯେ। ହଁ। ଭଲ ପାସରି ଦେବେ ବଏଲେ ଫୋନ କରବେ। ହଏ, ଫୋନ ନମ୍ବର ରଖିଛ ନା? ହଁ, କହିଦେମା ମାମୁଁ ଘରକୁ ଯେ। ହଏ, ହଏ। ହେଲେ କହିଦେମା। ଜାନି ଜାନି ନା ପଚାର। ହଏ ଗୋ ମୋର ମାମୁଁ ଗୋ ମୋର। ଜାନି ଜାନି ନା ପଚାର। ହଏ ଗୋ ମୋର ମାମୁଁ ଗୋ ମୋର। ପିଲାକୁ ଦେଖୁନି। ମାମୁଁ ଗୋ, ଶୁନବ ତ, ଏ ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। କିଏ କହେ ଗଲାନ ବାଜି। ଆର୍ ତମେ ତ ବଡ଼ାଲ ବାର ଗୋ, ହେଉଛ ତ ହର ବର। ଆର୍ ତମେ ତ ବଡ଼ାଲ ବାର ଗୋ, ହେଉଛ ତ ହର ବର। ବୋଲେ ନାଇଁ ତ ବାଁସୁରୀ। ଅଟକି ଯାଉଛି କେନ୍ତା ତମରଟା? ରହିଯାଉଛୁ ଏଟା ଯେ। ତାକର ବ୍ରେକ୍ ଫେଲ୍ ହେଲା ନା। ଭାଇ, ଇହାଦେ କହୁଥିଲେ, ଅଏଲ ଦେଇଛେ ବୋଲୁଥିଲେ, ଚପ୍ କିନା ଲାଗୁଛେ ବୋଲୁଥିଲେ। ଏଟା ହେସି ଯେ ହେନ୍ତା। ତାକର ରାଇ। ସତେ କାଁ? ମାମୁଁ ଗୋ, ଆର୍ ତମେ ତ ବଡ଼ାଲ ବାର ଗୋ, ଆରେ ହେଉଛ ତ ହର ବର। ଆର୍ ତମେ ତ ବଡ଼ାଲ ଭାର ଗୋ, ଆରେ ହେଉଛ ତ ହର ବର। ଆର୍ କହେଲେ ନାଇଁ ଦିଅ ତ ବାଁସୁରୀ। ହେଲେ ମାମୁଁ ଗୋ, ଏ ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। ଶୁଣୁଥ ଗୋ, ଶୁଣୁଥ ଗୋ। କିଏ କହି ଗଲାନ ମାଲି। ନା କହେଲା ବେଲେ ବି କେଡ଼େ ଉତ୍ପାତ ମରି ଯାଉଛ, ନାଇଁ କହେଲେ କାଁ କାଁ କରବ? ନାଇଁ ମା, ତମର ନନୀ ତ ମତେ ହେନ୍ତା ଘିଚି ନଉଛେ। ପାଗଳ। ହେନ୍ତା କାଁ? ହଏ। ହେଲେ ଗୁଟେ କଥା ଗୋ ମାମୁଁ। ହଁ ମା। ଆରେ ନାଁଟା ମୋର ଜ୍ୟୋତି ଚନ୍ଦ୍ର, ଅରଖ ପଦରେ ଘର। ହେଲେ ପଞ୍ଚାୟତ ଲମ୍ବସରୀ, ଜିଲ୍ଲା ବୌଦ୍ଧ ସହର। ବାଃ, ତୁମର ପଞ୍ଚାୟତ କେନ୍ଟା ଗୋ? ଲମ୍ବସରୀ ଗୋ ପିଲା। ଲମ୍ସରୀ? ହଁ, ଲମ୍ବସରୀ। ଜୁହାର ମା, ନସରୀ। ନସରୀ ବୋଲିକରି ନାଇଁ କହେବା। ହଁ। ଲମ୍ବସରୀ ବୋଲିକରି କହୁଛେ। ଓ, ଲମ୍ବସରୀ। ହୁଁ। ଆର୍ ହେନେ ହରିକେ ଦେବୁ ଭରି। ମୋର ଢୁରା ଅଖା ବୁଝି ନାଇଁ ପାରବାର ଆର୍ ପଚରଉଛ। ଏ ନସରୀରେ ଆମେ କବାର ଯାଏସୁଁ, ଲଟା ସଫା କରସୁଁ। ସତେ କାଁ? ହଁ ଗୋ। ହେନ୍ତା କହିଦେମି ତ। ଆରେ ନାଁଟା ମୋର ଜ୍ୟୋତି ଚନ୍ଦ୍ର, ଅରଖ ପଦରେ ଘର। ଆର୍ ପଞ୍ଚାୟତ ଲମ୍ବସରୀ, ଜିଲ୍ଲା ବୌଦ୍ଧ ସହର। ନାଁଟା ମୋର ଜ୍ୟୋତି ଚନ୍ଦ୍ର, ଅରଖ ପଦରେ ଘର। ପଞ୍ଚାୟତ ଲମ୍ବସରୀ, ଜିଲ୍ଲା ବୌଦ୍ଧ ସହର। ଆର୍। ମାମୁଁ ଗୋ। ଓ ମା। ଏ କଥା ଗୋ ପିଲା। ଛାଡ଼, ଛାଡ଼। ଆରେ ଗୁଟ ଗୁଟ କରି ମୁଇଁ କହିଦେଲି ଖୁଲି। क्या बात! ଗୁଟ ଗୁଟ କରି କହିଦେଲି ଖୁଲି, ମାମୁଁ ଆଏବ ଗୋ ବୁଲି। ମାମୁଁ ଗୋ, ନାଇଁ ପାସରିବ ଗୋ ପିଲା, ଆସବ ବୁଲି। ସତେ କାଁ? ଏ ମାମୁଁ ଶୁନ ତ ଗୋ, ଶୁନ ତ ଗୋ। ମତେ ମଲିନି ଆଲି। ମାମୁଁ ଶୁନ ତ ଗୋ, ଶୁନ ତ ଗୋ। କିଏ କହେ ଗଲାର ମାଲି। ହେଲେ, ହେଲା କିନି ଗୋ ପିଲା ଇହାଦେ? ତମର ନାଁ କାଁ? ହଁ, ହଁ। ବୁଝା ବୁଝଉଛୁ ରେ ମା। ଫେର୍ କାଣା ହେଲା? ବୁଝା ବୁଝାଉ ଯାବା ରହିଛି ଆର୍। ହେଟା ଆମର ନେ, ହଁ। ଆମର ଏଇଠି ନି ଚଲେ। କେନ ଚଲବା? ତମର ସେଇଠି। ବା ଗୋ। ଆମର ଏଇଠି ନି ଚଲେ, ତମର ସେଇଠି। କୋଉଠି ଗୋ? ତମର ଘରେ। ହଏ, ଘରେ। ତମର ବୌଦ୍ଧ ନର୍ସରୀରେ। ହଏ, ଆମର ବୌଦ୍ଧ ଆଡ଼େ ଚଲୁଛେ ରହିଖିଆ। ଏ ମା, କହିଦେ ତମର ବୋଉକେ ତାକର ଅରିଜିନାଲଟା ଟିକେ କହେବେ। ଅରିଜିନାଲ ମାନେ କେନ୍ଟା? ତାକର ହେ ଆଧାର କାର୍ଡଟା। ହେନ୍ତା କେଁ? ହଁ। ହେ ବହୁ। କାଁ ବୋଇଲେ ଲୋ? ହେନା ପରେ ନି ଚଲେ, ହେଟା ସେ ଲମସରୀରେ ରହେବାର, ସେ ଅରଖ ପଦର ଥିବା ପରେ। ସତେ କାଁ? ହଏ, ଏଇନେ ଆସିଛ, ଇନୁ ନା ପରେ କଲେ ମାମୁନେ ଛାଡ଼ବେ। ହେନ୍ତା କହବାକେ ପଡ଼ବା। ହଁ। ନନି ଲୋ, ମାମୁଁ ଘରକୁ ଆଜି ଗୁଟ ଗୁଟ କରି, ଗୁଟ ଗୁଟ କରି, ପୁରାଣରେ ପ୍ରମାଣ ଦେ କରି, ହଁ ଲୋ। ବୁଝେଇ କରି କହିଦେମା। ହଁ, ହଁ। ମାମୁଁ ଗୋ, ତୁମର ମନ ଧ୍ୟାନ ଦେଇକରି ଶୁଣୁଥ ଗୋ ପିଲା, ମୁଇଁ କହିଦଉଛେଁ। ଆରେ ଶୁଣ, ଶୁଣ ସୁଜ୍ଞ ଜନ। ଆରେ ଶୁଣ, ଶୁଣ ସୁଜ୍ଞ ଜନ। ମୋହର ନାମ ମା, ମୋହର ନାମ। ଶୁଣ, ଶୁଣ ସୁଜ୍ଞ ଜନ, ମୋହର ନାମ। ରାଧା ବୋଲି କରି ମୋର। ରାଧା ବୋଲି କରି ମୋର ନାମ ପ୍ରମାଣ ଗୋ, ନାମ ପ୍ରମାଣ। ଶୁଣ, ଶୁଣ ସୁଜ୍ଞ ଜନ, ମୋହର ନାମ। କିଏ ରେ? ହେଲେ ମାମୁଁ ଗୋ, ଓ ମା। ତମକୁ ମୁଇଁ ଆଜି କହିଦଉଛେଁ, ଚାଲ୍ ଯିମା। ତୁମର ମନ ଧ୍ୟାନ ଦେଇକରି ଶୁଣ ତ। ଆଜ ତମର ନନି ତ ପୁରା ହେଇଯାଉଛେ ହୋ। ଓ। ତୋର ସଡ଼ୁର ହସି ଦେଖ। ଏ ମା। ଓ। କେତେ ଟଙ୍କା ଲେ ନନି? କେତେ ଟଙ୍କା ହେବା? ଏ ଟଙ୍କା 2.5 ହେବା। ସତେ କାଁ? ହେନ୍ତା ହେଲେ କହିଦେମା ନେ କାଁ? ଆରେ ଶୁଣ, ଶୁଣ, ସୁଜ୍ଞ ଜନ। ଶୁଣ, ଶୁଣ, ସୁଜ୍ଞ ଜନ। ମୋହର ନାମ ଗୋ, ମୋହର ନାମ। ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ରାଧା ବୋଲି କରି ମୋର, ରାଧା ବୋଲି କରି ମୋର ନାମ ପ୍ରମାଣ ଗୋ, ନାମ ପ୍ରମାଣ। ଶୁଣ, ଶୁଣ, ସୁଜ୍ଞ ଜନ, ମୋହର ନାମ। ହେଲେ ମାମୁଁ ଗୋ, ତାପରେ କାଣା ହେଇଥିଲା ଜାନିଛ? କାଣା ହେଇଛେ? କହିଦେମି ନାଇଁ କାଁ? କହିଦେ। ଆର ଅକ୍ଷର ଜୀବ ଜାଣ ଗୋ। ଧା ଅକ୍ଷର ପରମ। କଥା ଗୋ ପିଲା। ହଏ ଗୋ ଭାଞ୍ଜି। ରା କିମ୍ବା ଧା, ଇଟା ହଉଛେ ଦୁଇ ଅକ୍ଷର। ବେଶ ବେ। ମାମୁଁ ଗୋ, ରା ଅକ୍ଷର ଯଦି ଜିଭ ହୁଏ ଗୋ ପିଲା, ହଏ। ତେଣୁ କରି ଧା ଅକ୍ଷର ବି ପରମ ହୁଏ। ମାମୁଁ ବୋଲେ ଏଟା ଜିଭ ପରମ ରା ଧା। ହଁ, ରା କିମ୍ବା ଧା ଏମାନେ ହଉଛନ୍ତି ଜିଭ ପରମ। ହଏ। କେବେ ବି ଏମାନେ ଭିନ୍ନା ଭିନ୍ନ କରି ରହି ନାଇଁ ପାରନ୍। ସତେ କେଁ? ହୁଁ। ତେଣୁ କରି ଲୋ ବଇନି, ହଁ। ଏଟା କେଉଁ ପୁରାଣର କଥା ଜାନିଛ? ମା, କେନ୍ ପୁରାଣର? କହିଦେମି ନାଇଁ କାଁ? ହଏ। ଆର୍ ରା ଅକ୍ଷର ଜିଭ ଜାଣ ଗୋ। ଧା ଅକ୍ଷର ପରମ। ନୃସିଂହ ପୁରାଣେ ଏହା, ନୃସିଂହ ପୁରାଣେ ଏହା ଅଛି ପ୍ରମାଣ ଗୋ, ଅଛି ପ୍ରମାଣ। ଶୁଣ ଶୁଣ ସୁଜ୍ଞଜନ ଦେଇଣ ମନ, ଶୁଣ ଶୁଣ ସୁଜ୍ଞଜନ ଦେଇଣ ମନ। ହେଲେ ମାମୁଁ ଗୋ, ଗୋ ମା। ତାପରେ କାଣା ହେଇଥିଲା ଜାନିଛ? କାଣା ହେଇଛେ? ରା କିମ୍ବା ଧା କେଉଁ ଶବ୍ଦରୁ ଉଚ୍ଚାରଣ ହେଇଛେ କିମ୍ବା ରାଧା ବୋଲି କରି ନାମ ପାଇଛେ ଜାନିଛ? ହଏ, ହଏ। କହିଦେମା ନାଇଁ କାଁ? ଛାଡ଼, ଛାଡ଼। ମାମୁଁ ଗୋ, ଆରେ ଆରାଧନା ଶବ୍ଦ ଜାଣ ଗୋ। ଏ ରାଧା ବେନିକ୍ଷର ଜନ୍ମ। ଏ ଆରାଧନା ଶବ୍ଦ ଜାଣ। ରାଧା ବେନିକ୍ଷର ଜନ୍ମ। ହେଥିଲାଗି କଥାରେ କାଣା ଅଛି ଜାନିଛ? ମୁନି ବୋଇଲେ ହେ ରାଜା ମନ ଦେଇ ଶୁଣ, ଆରାଧନା ଶବ୍ଦ କେବଳ ରାଧା ନାମ ହେଲା ଜନ୍ମ। ସତେ କେଁ? ତେଣୁକରି ମାମୁଁ ଗୋ, ଇଟା ଫେର୍ କେଉଁ ପୁରାଣର କଥା ଜାନିଛ? କହିଦେବା ନାଇଁ କାଁ? ଆରେ ଆରାଧନା ଶବ୍ଦ ଜାଣ ଗୋ। ଏ ରାଧା ବେନିକ୍ଷର ଜନ୍ମ। ହେଲେ ସବୁ ହେଲା, ଆମର୍ ଦିଅର ଥିଲେ ତ କାଇଁ ମତେ ହଏ, ଗିୟର। ଏନ୍ତା ଗାନା ଗୁଡ଼ା ତ ଦିଅ ବୋଲୁଛନ୍। ହଏ, ହଏ। ଏନ୍ତା ଗାନା ଗୁଡ଼ା ତ ଦିଅ ବୋଲୁଛନ୍। ହଏ। ହେଲେ କହିଦେମା ନାଇଁ କାଁ? ଆରେ ଆରାଧନା ଶବ୍ଦ ଜାଣ ଗୋ। ଏ ରାଧା ବେନିକ୍ଷର ଜନ୍ମ। ଚିତ୍ତ ବିନୋଦରେ ହା, ଚିତ୍ତ ବିନୋଦରେ ହା, ଅଛି ପ୍ରମାଣ ଗୋ, ଅଛି ପ୍ରମାଣ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ, ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ନନି ଲୋ, ତାପରେ ଫେର୍ କାଣା ହେଇଥିଲା ସେନୁ ଜାନିଛ ଲୋ ବନି? କାଁ ହେଇଥିଲା? ଏ କଥା ଲୋ ବନି। ହଏ, ହଏ। କହିଦେମି ନାଇଁ କାଁ? ଆର୍ ଜନନୀ ଜଠରେ ଜୀବ ଗୋ। ରା ଅକ୍ଷର ପାଇ ଭାବ। ଜନନୀ ଜଠରେ ଜୀବ ଗୋ। ରା ଅକ୍ଷର ପାଇ ଭାବ। ମାମୁଁ ଗୋ। ହେଥିଲାଗି ମାମୁଁ ଗୋ, ଗୁଟେ କଥା ଗୋ ପିଲା, ଜନନୀ ଜଠରେ ଯେତେବେଲେ ଜୀବ ଥାଏ। ମାମୁଁ। ଏ ବାବୁ, ସେଇ ଗଜନ ଆଜ୍ଞା ଆସିକି ଯେନ୍ ପୁରସ୍କାର କରିଛନ୍, ତାଙ୍କୁ ମା ଦକ୍ଷିଣ କାଳୀ, ମା ସୁରେଶ୍ୱରୀ ତାଙ୍କର ମଙ୍ଗଳ କାମନା କରନ୍ତୁ ବୋଲାନ୍ ଦେଖବା। ହରି ବୋଲ। ଆର୍ ତାଙ୍କୁ ମୋର ଏନ୍ତା ସୁନ୍ଦରୀ ଟୁକେଲଟେ ମିଲୁ ବୋଲାନ୍ ଦେଖବା। ହରି ବୋଲ। ନାତି ନାତେନ୍ ଦେଖିଲେ କାଁ ହେଲା, କାମ ଧାମ ନାଇଁ କରି ଯାଉଁ ଅଲଗା ଆଡ଼େ। ହେଲେ ମାମୁଁ ଗୋ, ଯେତେବେଲେ ଜନନୀ ଜଠରେ ଯେତେବେଲେ ଜୀବ ଥାଏ, ସେ ସମୟରେ ରା ରା ଶବ୍ଦକୁ ରଟୁଥାଏ ଗୋ ପିଲା। ତେଣୁକରି କବି କାଁ ବୋଲିକରି ପ୍ରମାଣ ଦେଇଛନ୍ ଜାନିଛ? ରାମ ନାମ ଜପି ସାତ ସମୁଦ୍ର ଡେଗିଥିଲା ହନୁମାନ। ରାମ ନାମ ଜପି ସାତ ସମୁଦ୍ର ଡେଗିଥିଲା ହନୁମାନ। ରା ଅକ୍ଷର ଗୋଟି ଭୂଷଣ୍ଡର କାକ, ଜାଣିଥିଲା ସବୁ ଜ୍ଞାନ। ସତେ କେଁ? ହଁ ଲୋ ନନୀ। ହେଲେ ସେ ଭୂଷଣ୍ଡର କାକ। ସେ ଭୂଷଣ୍ଡ କାକ ସବୁ ଜାଣିଥିଲା? ହଁ। ହେଲେ ରାମ ନାମ ଜପି କରି ହନୁମାନ ସାତ ସମୁଦ୍ର ପାର ହେଇଥିଲା ବଲ। ବଲେ ମୁଇଁ କାର୍ ନା ଧରମି, ମୁଇଁ କୃଷ୍ଣଟା ଧରମି ହେଲେ। ଏ ମାଉସୀ, ମୋରଟା ଧର। ନା ନା ବହୁ। ସେଇ ରାମ ନାମ ଜପି କରି ଯଦି ସେ ହନୁମାନ ଯଦି ସାତ ସମୁଦ୍ର ପାର ହେଇଥିଲା, ବଲେ ମୁଇଁ କୃଷ୍ଣଟା ଧରମି। ହଁ, ହେବା ଯେ। କାକଟା ଧରିକରି ମୁଇଁ ପାର ହେମି। ଆରାମ ସେ ସବାରୁ ପାର ହେବ। ହଁ। ହେଲେ ନନୀ ଲୋ, ତେଣୁକରି ରାମ ନାମ ଜପି ସାତ ସମୁଦ୍ର ଡେଗିଥିଲା ହନୁମାନ। ହଁ। ରା ଅକ୍ଷର ଗୋଟି ଭୂଷଣ୍ଡର କାକ, ଜାଣିଥିଲା ସବୁ ଜ୍ଞାନ। ହଁ। ସେ ଭୂଷଣ୍ଡର କାକ ସେ ଜ୍ଞାନ ଜାଣିଥିଲା ବୋଲିକରି କିମ୍ବା ରାମ ରାମ ବୋଲିକରି ଜପୁଥିଲା ବୋଲିକରି, ତେଣୁକରି ଲୋ ବନି, ଆର୍ ଜପୁଥିଲା ବୋଲିକରି। ଜପୁଥିଲା ବୋଲିକରି, ଜପୁଥିଲା ବୋଲିକରି, ହେଲା ଜନମ ଗୋ, ହେଲା ଜନମ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ତାପରେ ହଁ। ମାମୁଁ ଗୋ, ମୁଇଁ ଫେର୍ ଦିନେ କାଣା କରିଥିଲି ଜାନିଛ? ଓଏ ହୋଏ! ଆଁ? ଛାଡ଼ବୁ ତା? କହିଦେମି ତ। ଆର୍ ବିଷ୍ଣୁଙ୍କର ସେବା କଲି ଗୋ। ରାଧା ନାମକୁ ପାଇଲି। ବିଷ୍ଣୁଙ୍କର ସେବା କଲି ଗୋ। ରାଧା ନାମକୁ ପାଇଲି। ତେଣୁକରି ମାମୁଁ ଗୋ, ନିଦା ବିଷ୍ଣୁଙ୍କର ଯେଉଁ ମୁଇଁ ଜନନୀ ହୋଇଲି, ରାଧା ବୋଲି କରିବି, ତେଣୁ ମୁଇଁ ମୋର ନାମକୁ ବି ପାଇଲି ଗୋ ପିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତେଣୁକରି କଥାରେ ନାଇଁ କହେସନ୍ କାଁ? ରା ଅକ୍ଷର ଗୋଟିକ ଯେ ବିଷ୍ଣୁ ପ୍ରବାଧକ, କିମ୍ବା ଧା ଅକ୍ଷର ଗୋଟିକ ଯେ ଧାତ୍ରୀର ବାଚକ। ଓହୋ! ହେଲେ ନିଦା ବିଷ୍ଣୁଙ୍କର ଯେଉଁ ଜନନୀ ହୋଇଲି ରାଧା ବୋଲି କରି, ତେଣୁ ମୁଇଁ ମୋର ନାମକୁ ବି ପାଇଲି ଗୋ ମାମୁଁ। ହଁ ଗୋ ଭାଇ। ନା ଲୋ ନନୀ, ତେଣୁକରି ଏଇଟା ଫେର୍ କେଉଁ ପୁରାଣରେ ପ୍ରମାଣ ଅଛି ଜାନିଛ? ମା, କେନ୍ଥିରେ ଅଛି? ଆର୍ ବ୍ରହ୍ମବୈବର୍ତ୍ତ ପୁରାଣେ। ବ୍ରହ୍ମବୈବର୍ତ୍ତ ପୁରାଣେ ଲେଖେ ବିପିନ ଗୋ, ଲେଖେ ବିପିନ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ଏ ରାଧା ବୋଲି କରି ମୋର, ଏ ରାଧା ବୋଲି କରି ମୋର ନାମ ପ୍ରମାଣ ଗୋ, ନାମ ପ୍ରମାଣ। ଶୁଣ ଶୁଣ ସୁଜ୍ଞଜନ ମୋହର ନାମ। ଇହାଦେ ହେଲା କି ନାଇଁ ଗୋ ପିଲା? ହେଲା କି ନାଇଁ ଗୋ ମାମୁଁ? ଇହାଦେ ବୁଝ। ହଁ। ପୁରା ରୋଟ କରୁଛେ ଗୋ। ରୋଟ କରୁଛେ? ହଏ, ହଏ। ଏ ବୋ, ରୋଟ ପରେ କଲା ହେଲା ପରେ ଯାଉଛି ମାନ। ହେଲା ତ? ହଁ। ହେଲା ବୋଇଲେ ଘରକେ ଯିମୁନ, ଆମକୁ ନେଇ ଛାଡ଼ ଗୋ ପିଲା। ଯିବନ? ହୁଁ। ଏ ମା, ଯିବାଟା ଯିବ। କାଁ ବୋଲୁଛ? ଯିବାଟା ଯିବ। ହଏ, ମାମୁଁ ଗୋ। ଅନ୍ଧାର ରାତି ଅଛେ, ଯେନ୍ତା ସେନ୍ତା ଡର ଲାଗୁଛେ ଗୋ ପିଲା। ହଁ। କାଣାକେ ଡରସ ରେ କୁଟୁମ୍? କାଣାକେ ଡରସ ବୋଲେ ଦେଖୁଛ କି ନି ବାଟେ ଘାଟେ କେନ୍ତା ଲୋକ୍ ବାକ୍ ମାନେ ବସିଛନ୍? ହଁ, ଆମର୍ ନନୀ ପେର ଛୁଆଟେ ହେଇଛନ୍। ହୁଁ। ହେ, ଦେଖ, ଲାଇଟ୍ ଦେ। ହେ ଲାଇଟ୍‌ର ମୁଡ଼ି କେଡ଼େ ଅଛେ ଦେଖ। ତେଣୁକରି ମାମୁଁ ଗୋ, ମୁଇଁ ହେଥିଲାଗି ତମକୁ କାଁ ବୋଲିକରି କହୁଛେଁ ଜାନିଛ? ହଏ, ହଏ। କହିଦେମି ନାଇଁ କାଁ? ଚାଲ୍। ଆରେ ହେଇଛେ ଅନ୍ଧାର, ଲାଗୁଛେ ଡର, ଆର୍ ଗଲା ବେଲେ ମତେ ହେବା ଉଛୁର। ହେ ମାମୁଁ ଗୋ ମୋର, ଆର୍ କେନ୍ତା କରି ଆମେ ଏକଲା ଯିମୁ ମୋର୍ ମାମୁଁ ଗୋ। ଆର୍ ନେଇ ଛାଡ଼ ଗୋ ଖଣ୍ଡେ ଦୂର। ଆର୍ ହେଇଛେ ଅନ୍ଧାର, ଲାଗୁଛେ ଡର, ଆର୍ ଗଲା ବେଲେ ମତେ ହେବା ଉଛୁର। ଆର୍ ହେଇଛେ ଅନ୍ଧାର, ଲାଗୁଛେ ଡର, ଗଲା ବେଲେ ମତେ ହେବା ଉଛୁର। ହେ ମାମୁଁ ଗୋ ମୋର। ହେଲେ ମାମୁଁ ଗୋ, ଓ ଗୋ ପିଲା, ନାଇଁ ମୁର୍ଗା ଜଗ ପିଲା, ମତେ ଦେଖ, ତମେ କାଁ ବୋଲିକରି ତମକୁ କହୁଛେଁ ଜାନିଛ? ଆର୍ କେନ୍ତା କରି ଆମେ ଏକଲା ଛାଡ଼ ଗୋ ଖଣ୍ଡେ ଦୂର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ତୋର ପାହା ତଲେ ମୁଡ଼ିଆ ମାରୁଛେ, ତୋର ପାହା ତଲେ ମୁଡ଼ିଆ ମାରୁଛେ, ଏମି କରୁଛେ ଲୋକେ ଜୁହାର। ହେଲେ ମାମୁଁ ଗୋ, କାଠୁଆ କାଠୁଆ ଲାଗୁଛେ ଗୋ ପିଲା। ସତେ କାଁ? ଆର୍ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ହେଲେ ମାମୁଁ ଗୋ, ତାପରେ ଫେର୍ ଗୁଟେ କଥା ଗୋ ପିଲା। ଛାଡ଼, ଛାଡ଼। କାଣା ଜାନିଛ? କହିଦେମି ନାଇଁ କାଁ? ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ଇ ଗାଁ ରେ ବଡ଼ା ଉତ୍ପତିଆ। ହରିଆ ବେ ଏକେଲା ଯିମୁ ରେ, ଛାଡ଼ ଗୋ ମୋରେ ଦୂର। କେନ୍ତା କରିଆ ବେ ଏକେଲା ଯିମୁ ରେ, ଛାଡ଼ ଗୋ ମୋରେ ଦୂର। ଏ ଚାଖି। ଏ ରେ ଚାଖି ହଲତା ମାଖି। ଏ ଚାଖି ହଲତା ମାଖି। ହଁ ଗୋ ଚାଖି ହଲତା ମାଖି। ଆଗୋ ଚାଖି ହଲତା ମାଖି। ଏ ତୋର କୁଡ଼କେ ସୁନ୍ଦର ପଏଁରି ବାନ୍ଧ, ଦିହିକେ ସୁନ୍ଦର ଶାଢ଼ୀ। ଏ ତୋର କୁଡ଼କେ ସୁନ୍ଦର ପଏଁରି ବାନ୍ଧ, ଦିହିକେ ସୁନ୍ଦର ଶାଢ଼ୀ। ଏ ତୋର ହାତକେ ସୁନ୍ଦର ଡିସ୍କୋ ଘଡ଼ି, ବନି ନନି ଗୋ। ଆଗୋ ବାଡ଼ି, ଏ ବାଡ଼ି। ଏ ତୋର ବେଗକେ ସୁନ୍ଦର ମାଲି। ଏ ଗରମ ଭୁଜା ମୁଗଫୁଲି। ଗରମ ଭୁଜା ମୁଗଫୁଲି। କୋଲେ କୋଲେ କରି ଚାଲି ଯାଉଥିଲୁ ବନି ନନି ଗୋ, ହଏ ଗୋ ବାଡ଼ି। ଆଗୋ ବାଡ଼ି। ତୋର ଶାଢ଼ୀ ଖୁଲି ଗଲା ଗାଁ ଖୋଲି। ହେଲେ ତାପରେ ଗୁଟେ କଥା ଗୋ ମାମୁ। ଓହୋ! ଆର୍ ମୁଇଁ ତମକୁ ନାଇଁ ବି କହିଥି ପାରେ, କାଁ କରିବାର କହୁଛେ ମୁଇଁ ଜାନିଛେ, ଖାପର ଦୁଷ୍ଟିଆ। କାପଲି। କହିଦେମି ତ, ସତେ ବଡ଼ ଡାଖା। ଆର୍ ଫୁଲ ଫୁଟିଥିଲେ ଭମର ମାନେ ଖେଉଥିସନ ଚାବୁକା। ସକାଳ ପାବନ ପାଉଛି ରେ ବେ ମଗୁ, କେହି ନାଇଁ ଆକା ବର୍ଷା। ଫୁଟିଥିଲେ ଭମର ମାନେ ଖେଉଥିସନ ଚାବୁକା। ସକାଳ ପାଉନ ପାଉଛି ମିନେ କେହି ନାଇଁ ଆମର ସାହା। ଅନ୍ଧାର ରାତି ତୁଲୁକେ ମୋ ଛାତି, ଅନ୍ଧାର ରାତି ତୁଲୁକେ ମୋ ଛାତି, ମତେ ଲାଗୁଛେ ଗଦର ଦର। ହେଲେ ନନି ଲୋ, ଆର୍ କେନ୍ତା କରି ଆମେ ଏକେଲା ଯିମୁ ରେ, ଛାଡ଼ ଗୋ ଘରେ ତୋର। କେନ୍ତା କରି ଆମେ ଏକେଲା ଯିମୁ ରେ, ଛାଡ଼ ଗୋ ଘରେ ତୋର। ହେଲେ ଘରକେ ଯିମା ନ ଚାଲ। ଯିମା ନା। କାଣାକେ ଗୁନ୍ଦ୍ରି ହେସ ଇ ପିଲା କନେ ଯେ? ଓ ଆଗୋ, ମୋର୍ ଦିଅର୍ ମାନେ ଟିକେ ଲାଡ଼ ଗାଡ଼ ହେଲେ କେନ୍ତା ମତେ ଲାଗେ? ଭଲ ଲାଗେ ନା? ଏ, ତମର ପଛରେ ହିଟି ପଲେ ଛାଡ଼ ନା ଛାଡ଼େ କା? ନନି ଲୋ, କଣ ହେଇଛି ଯେନ୍ତା? ସେନ୍ତା କରିଲେ ନାଇଁ ଛାଡ଼ବେ। ସତେ କେଁ? ମାମୁଁ ଗୋ। ଓ ମା। ନାଇଁ ଛାଡ଼ ଗୋ ପିଲା, ଯେନ୍ତା ନାଇଁ, ନାଇଁ ବୋଇଲେ କାଁ ବୋଇଲେ? ଯିବ ନା? ହଏ। ଯିବା ତେ ଯିବ। ହଏ। ହେଲେ ନାଇଁ ଛାଡ଼ବାଟା ବି ଛାଡ଼ମି। ହଁ। ହେଲେ ବାଟେ ଟିକେ ଅଟକିବ। କାଁ କରମ ଯେ? ଢୁଡାଟେ ଦେଖିଛେ ଗୋ, ମଶାରୀ ଘା ଧରି ଲାଗବ, ମାଛ ଦୁଇଟା ଛେଦାମି। ହଏ, ତତେ ଲାଜ ନାଇଁ ରହି। ହଏ ଗୋ ଭାଞ୍ଜି। ଖାଲି ମାଛ ଶିକାରରେ ମରି। କାଁ କରବୁ ରେ, ମତେ ଆସବି। ଆଜି କମିଟି ଆଜ୍ଞା ମାନେ ଯେତେବେଲେ ଦେଇଦେଲେ ଚିକନ, ବୁଆ ଗୋ ଉଠୁ ନାଇଁ ଥା, ଲାଜ ତାର ସାବୁନ ସୁବୁନ ଛାଡ଼ି ପଳେଇ ଆଇଲା। ତୋର ମୁହେଁ ଲାଜ ନାଇଁ ରେ। ହଏ। ମୁଇଁ ଖୁଆଖୁଇ କୋନି ଆଜି। ଛୋଟା ମୁଡ଼ ଖାଇବା। ହେଲେ ନନି ଲୋ, ଗୁଟେ ମାଟେ ଆସିକରି ଗୋଟିଏ ପ୍ରଶ୍ନ ପଚରେଇଛନ୍। କାଁ ପ୍ରଶ୍ନ ରେ? ଗୋଟିଏ ପୁତ୍ରକୁ ଛଅ କୁଆଁରୀ ମାତା, ଜନ୍ମ ହେଲେ କେମିତି, କିଏ ତାର ପିତା ବୋଲିଛନ୍। ଜାନିଛ କାଁ ଯେ କହିଦିଅ ନାଇଁ ଯେ। ହେତେ କଥା ମୁଇଁ ଯଦି ଜାଣିଥିଲେ ପୁରାଣ ଶାସ୍ତ୍ର ଧରତି ନାଇଁ। ହଏ। କେନ୍ତା କର୍ମା ଏଟା ବୋଲୁଛେ? ଏଟା କାର୍ତ୍ତିକଙ୍କର ତାଙ୍କର ମା ମାନେ ଛଅଟା ଯେ। ପାଖରେ ନା ଟିକେ ପାସରି ଦେଇଛେ। ଠିକ କହୁଛ, ନନି ଲୋ, ଗୋଟିଏ ପୁତ୍ରକୁ ଛଅ କୁଆଁରୀ ମାତା। ହଁ। କାର୍ତ୍ତିକଙ୍କର ଛଅଟା ତାମାନେ ପୁତ୍ର, ଛଅଟା ମାତା। ହଁ। ଆରୁ ଜନ୍ମ ହେଲେ କେମିତି, କିଏ ତାର ପିତା ବୋଲିଛନ୍। କେନ୍ତା କି ଜନ୍ମ ହେଲେ ତ କହି ନାଇଁ ପାରେ, ଖାଲି ତାଙ୍କର ବାପା ନା ଜାଣେ ଶିବ ବୋଲିକରି ଭୋଳାନାଥ। ତାଙ୍କର ବାପା ନା ଶିବ, ଆର୍ ସ୍ୱର୍ଗରୁ ଯେ କି ପଡ଼ିଥିଲେ ତାମାନେ ପାଞ୍ଚଟା। ହଁ, ବୋଇଲେ ଧର୍ମ ମାତା ମାନେ ସ୍ତନ, ହଁ, ସ୍ତନ ପାନ କରବାର ଲାଗି ଯେନ୍। ହଁ। ଏଟା ଏଥିରେ କଥା, ଲେକିନ୍ ଆସଲେ ଫେର୍ ବୁଝେଇ କରି କହିଦେମା ନା ଲୋ ନନି, ହେଲେ ଟାଇମ୍ ହେଲାନ, ଆମେ ଜଣେ ଲୁକ୍ ନ। ହଁ, ହଁ। ତମେ ଗଲା ଜାନଛ ବୋଲ। ରଖିଥ ଏଇଟା। ହେଲେ ନନି ଲୋ, ଯାହା ହେଲାନ ହେଲାନ, ହେଲେ ଆମେ ଘରକେ ଯିମା ନ। ସତେ କେଁ? ଏନ୍ତା ଜଣେ ଲୁକ୍ ନ ଆସିକରି ଟାଇମ୍ ନଷ୍ଟ କରିଦେଲେ ନାଇଁ ହେଇପାରେ। ଆର୍ ବି ଅନେକ କଳାକାର ମାନେ ଆସୁଛନ୍ ତାଙ୍କର କଳା ପ୍ରଦର୍ଶନ କରବାର ଲାଗି। ହେଲେ କେନ୍ତା କରି ଯିମା କହ ନାଇଁ ଯେ, ମାମୁଁ ଘରକୁ ଯେନ୍ତା ସେନ୍ତା କରିଲେ ନାଇଁ ଛାଡ଼ବି। ଆଉ ଯିମା ନ, ମୋର ଦାଦା ଆସି ହେବେ ନ, ଘରେ ରନ୍ଧା ବଢା କରେ ଯାଏ। ହେଲେ ମାମୁଁ ଗୋ, ଏ ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ଢୁଲିଆ ପିଲା। क्या बात! ଏ କେତେ କରୁଥିସ ମା ଝୁଲା, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ଢୁଲିଆ ପିଲା। ଆଗୋ, ଏ ବହୁ, ହଁ, ହଁ। ଇଟା ଆମର ରିକ୍ସା ବାଲା। ବେପାରୀ। ମୁଇଁ ନା ଗୋ, ମୁଇଁ କେନ୍ତା ରିକ୍ସା ଚଲାସି? ହଁ। ସତେ କାଁ? କେନ୍ତା ସିଟେ ବଏସ? ଗୁଟେ ପରେ ଗୁଟେ ରିକ୍ସା ବଦଲାସନ୍। କେନ୍ତା ଗୋ, ହସ୍ଟେ ପଡ଼ଲେ କେନ୍ତା ପଜାରର ସିଟ୍ ପଳେଇ ଆସ ମନ୍ ନିକେ ଆଘର ହ୍ୟାଣ୍ଡେଲ କେ। ରହିଖା ଜାନି ଜାନି କରି ବ୍ରେକ୍ ଚାପସୁ। ହଏ। ସତେ କାଁ? ହେଲେ ମାମୁଁ ଗୋ, ଏ ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ଢୁଲିଆ ପିଲା। କେତେ କରୁଥିସ ମା ଝୁଲା, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ରିକ୍ସାବାଲା। ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ରିକ୍ସାବାଲା। କେତେ କରୁଥିସ ମା ଝୁଲା, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ଢୁଲିଆ ପିଲା। ହେଲେ ମାମୁଁ ଗୋ, ନେଇ ଛାଡ଼ ବାଲା ନାଇଁ ବୋଲୁଛ? ତମର ମନେ ତମେ କାଣା ଭାବୁଛ ଆମକୁ? ଏ ମା, ହାବା ଥିଲେ ନେଇ ଛାଡ଼ିଥିତି। ମୋର ଗାଡ଼ି ଚକାରେ ପମ୍ପ ନେଇ ନ। ସତେ କାଁ? ହେଲେ ମାମୁଁ ଗୋ, ଗୁଟେ କଥା ଗୋ ପିଲା, ଆର୍ କେନ୍ତି ଭାବୁଛୁ ନାଇଁ ବୋଲୁଅଛୁ, କରୁଛୁ ଚାକି ଚାହାନି। ନେଇଥିଲେ ଦିନେ ଖେତଉତି ମୁଗ ତଥାନେ ଅଛେ ଲଗାନି। ଆର୍ କେନ୍ତି ଭାବୁଛୁ ନାଇଁ ବୋଲୁଅଛୁ, କରୁଛୁ ଚାକି ଚାହାନି। ଆର୍ ନେଇଥିଲେ ଦିନେ ଖେତଉତି ମୁଢ଼ି ତଥାନେ ଅଛେ ଲଗାନି। କଲି ବୟସ ମର୍ ଛାତି ଧକ ଧକ। କଲି ବୟସ ମର୍ ଛାତି ଧକ ଧକ। କଲି ବୟସ ଛାତି ଧକ ଧକ, ନାଇଁ ସହିପାରେ ପିଲା, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ରିକ୍ସାବାଲା।